ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ହେଇକରି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଘରେ କେହି ବି ନେଇନା, ମୁଇଁ ଆସିଛେଁ ଗେଟ୍ ନିକେ, ଗେଟ୍ ପାଖେ ଅଛେଁ। ଆରୁ ଚାଲନ୍, ଆଜି କିନି ପୁରା ଫୁଲ୍ ମସ୍ତି କର୍ମା। ମସ୍ତି ବେଲେ କାଣା ହେତା ହୋ, ହସି ମଜାକ୍ ତ। ଆରୁ ଘରେ କିଏ ନି ଥିଲେ କିନି ମୋକେ ଟିକେ ଭଲ୍ ଲାଗ୍ସି। କିଏ ଥିଲେ ବେଲେ ହୋ, ଲୋକ୍ ଥିଲେ ମୋକେ ଟୋଟାଲି ଭଲ୍ ନାଇଁ ଲାଗେ, ଜାନିଛ କିନି। ପେଚ୍ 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 ପେଚ୍, କିଏ କାଣା କହୁଥିବା, କିଏ କାଣା କହୁଥିବା, ସେଥିର୍ ଲାଗି ମୋକେ ଟୋଟାଲି କି ଭଲ୍ ନାଇଁ ଲାଗେ, ସେଥିର୍ ଲାଗି। ଆଜି ମୁଇଁ ଅଛେଁ ଘରେ, ନାଇଁ ତ କେହି ବି ନେଇନା। ଆର୍ ବିଲେଇ ରାନୀ ଅଛେ, ଜାନିଛ କିନି। ସେ ଏନ୍ତା ଜାଗା ଗୁଟେ ଅଛେ ଯେ ନି କହନା, କେନ୍ତା ଜାଗାନେ ଅଛେ ଦେଖାମି କେଁ? କେନ୍ ଅଟେ ଅଛୁ ରେ ବିଲେଇ? ଏ ଦିସ୍ଲା ରେ। ଆର୍ କାଣା କର୍ମା, ଆଜି ତ କେହି ବି ନାଇଁ ଅନ୍ ଘରେ ନେ, ମୁଇଁ ପୁରା ଏକ୍ଲାଟେ ଅଛେଁ। ର, ମୁଇଁ ତୋକେ ଦେଖଉଛେଁ ଭିଡିଓ ନେ। ମିଉ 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 କରୁଛୁ ଯେ। ମିଉ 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 କରୁଛେ ଆମର୍ ବିଲେଇ ଗୁଟେ। କେହି ବି ନେଇନା, ପୁରା ମନ୍ ଶାନ୍ତି। ଆଉ ଘରେ ଥିଲେ ପେଚର୍ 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 ପେଚର୍, ଇ କହୁଥିବା କାଣା, ସେ କହୁଥିବା କାଣା, ମୋକେ ହେନ୍ତିଟା ହିଁ ଭଲ୍ ନାଇଁ ଲାଗେ। ବିଲେଇ ରାନୀ ମୋକେ ଜଗି କରି ଅଛେ, ଆଜି ଘରେ କିଏ ନେଇନ ଯେ ଦେଖଉଛେଁ, କେନ୍ତା ଜାଗାନେ ଅଛେ ସେ। ହେ ବିଲେଇ, କେନ୍ତା ଜାଗାନେ ଅଛୁ? ମିଉ। ବାହାରେ ଚାଲ, ବାଦଲିଆ ପାଗ କରିଛେ, ଟିକେ ଦେଖମା ଆରୁ ଭିଉଟା କେତେ ମସ୍ତ ଅଛି। ଚାଲ। ଦେଖୁଛନ୍ ତ, ମେଘ୍ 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 କରୁଛେ, ବର୍ଷା କେତେବେଲେ ବି ପଡ଼ିଯିବା। ବାକି ଏବେ ତ ନାଇଁ ପଡ଼େ, ହେ 1-2 ବଜା ଆଡ଼େ ହିଁ ବର୍ଷା ପଡ଼୍ସି ଆମର୍ ଆଡ଼େ। ବର୍ଷା ଟିକେ ଟିକେ ହଉଛେ, ଟିକେ ଟିକେ ନାଇଁ ହେବାର୍ ବର୍ଷା, ସରି, ବେଲେ କାଣା କି ପେନ୍ ପେନ୍ ମେଘ୍ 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 କରୁଛେ ତ, ବର୍ଷା କେତେବେଲେ ବି ପଡ଼ିଯିବା। କେନ୍ତା ସୁନ୍ଦର୍ ଭିଉ ଦେଖ, କେତେ ସୁନ୍ଦର୍ ଦିଶୁଛେ ଦେଖ ପାହାଡ଼, ପୁରା କ୍ୟୁଟ୍ କ୍ୟୁଟ୍ ଦିଶୁଛେ, ପେନ୍ ପେନ୍ ମେଘ୍ ମେଘ୍ କଲାନ। ଆଜି ହେଉଛି ଅଗଷ୍ଟ 15, ସମସ୍ତଙ୍କେ ଶୁଭେଚ୍ଛା ଓ ଶୁଭକାମନା। ଆଜି ତ ସମସ୍ତେ ବହୁତ ଖୁସି ଥିବେ ନା। ଛୋଟ୍ ବେଲର୍ କଥା ହିଁ, ସ୍କୁଲ ଟାଇମ୍ର କଥା ହିଁ ଏବେ ମନେ ପଡ଼୍ସି ଯେ ସେ ଦିନ ଆର୍ ଆସ୍ବା ତାକେ, ସେ ଦିନ ତ ନାଇଁ ଆସେ ନା। ସ୍କୁଲ ଦିନ ଏତେ ମଜା ମସ୍ତି ଥିଲା, ଏତେ ଇଟା ଥିଲା, ଏତେ ସାଙ୍ଗମାନେ ସବୁ କ୍ଲୋଜ୍ ଥିଲୁଁ। ଏବେ କିନି ପଢ଼ି ସାରଲା ପରେ ଯାର୍ ବାଟେ ସେ, କିଏ କାର୍ ଲାଗି, କିଏ କାହାକେ ଫୋନ୍ ନାଇଁ ଫାନ୍ ନାଇଁ। ହେନ୍ତି ଗୁଟେ ଦୁଇ ଜଣ ଏନ୍ତା ଫୋନ୍ କରସନ୍, ନାଇଁ ହେଲେ ଟୋଟାଲ୍ ବି ନାଇଁ ନା। ତ ଅଗଷ୍ଟ 15, ଏନ୍ତି ସରସ୍ୱତୀ ପୂଜା, ଗଣେଶ ପୂଜା, ଏନ୍ତା ଦିନ ମନ୍ତେ ଏକା ସବକେ ୟାଦ୍ ଆସ୍ସି, ଜାନିଛ କି ନି? କାଣା କର୍ମା ହେଲେ, ଆମର୍ ସାଙ୍ଗମନ୍ ତ ସବୁ ମ୍ୟାରେଜ୍ ହେଇଗଲେ ନା, କେହି ବି ନାଇଁ ଅନ୍, ଗୁଟେ ଦୁଇ ଲୋକ୍ ଅଛନ୍ ହେନ୍ତା। ଆର୍ କାଣା କର୍ମା ତ, ଏନ୍ତି ଦିନ ମନ୍ ଥିବ, ପୁରା ସବକେ ୟାଦ୍ ଆସ୍ସି, ଆର୍ କାଣା କର୍ମା ହେଲେ। ଛୋଟ୍ ବେଲେ ବି ଆମେ ପତକା ଗୁଟେ କିଣିକିନା ଧରିକିନା ଯିବାର୍ ଲାଗି ଏତେ ଖୁସ୍ ହେଇଯିମୁ ଯେ ନାଇଁ କହନା। ସେଟା ବି କାଇନି 5 ବଜା ଆଡ଼ୁ ଉଠିକରି ରେଡ଼ି ହେଇକରି ସିଧା ସ୍କୁଲରେ ହାଜର। ଆଜି ଆମେ ଯିବାର୍ ଅଛି ରେ ବୁଆ, ଗାଁକେ ବୁଲବାର୍ ଅଛି ବୋଲିକିନା। ବାକି କାଣା କରବ, ସେ ଦିନଟା ଆଉ ମିଲବା ତ ନାଇଁ ମିଲେ ନା, ସେ ଦିନ ଗଲା। ଏବେ କିଛି ନି, ନିଜର୍ ଲାଇଫ୍ ନେ କିଛି କାମ୍ କରିକିନା କି ଭଲ୍ କରି ରହେମୁ, ଏଇ ଜିନିଷଟା ଏକା ଭାବବାର୍ ପଡୁଛି ସବୁବେଲେ। ବାକି କିଛି ନାଇଁ, ସ୍କୁଲ ଟାଇମ୍ରଟା ଆରୁ ଆସିବ ନାହିଁ। କାଣା କର୍ମା ତା, ଆଇସି ତାକେ ଆସେ ନା। କୁନ୍ଦ୍ରୁ ଫୁଲ୍ କେତେ ସୁନ୍ଦର୍ କିନା ଫୁଟିଛେ ପୁରା, ଦେଖନ୍, ପୁରା ପାଖୁଡ଼ା ପାଖୁଡ଼ା ହେଇକିନା ଫୁଟିଛେ, ବାକି ଭଲ୍ ଲାଗ୍ସି ମୋକେ ଦେଖିଲେ। ପାହାଡ଼୍ ଦେଖ, କେତେ ସୁନ୍ଦର୍ ଦିଶୁଛେ ପାହାଡ଼୍। ତାର୍ ପରେ ମୁଇଁ ଦେଖଉଛେଁ ହିନି ଇଟା ବେଲେ ଟଗର୍ ଫୁଲ୍ ଗଛ୍, କେତେ ସୁନ୍ଦର୍ ଦେଖ, କେତେ କ୍ୟୁଟ୍ ଦିଶୁଛେ ନା, କେତେ କ୍ୟୁଟ୍ ଦିଶୁଛେ ଟଗର୍ ଫୁଲ୍। ତ କେତେ କ୍ୟୁଟ୍ ଦିଶୁଛେ ନା ଟଗର୍ ଫୁଲ୍, କେତେ ସୁନ୍ଦର୍ ଦିଶୁଛେ। ତ କାଣା କର୍ମା, ଆଜି ଦିନ ବହୁତ୍ ଖୁସି ଲାଗୁଛେ, ବାକି କାଣା କର୍ମା, ଆମେ ତ ଯାଇ ନାଇଁ ପାରୁଁ। ଦେଖ, ମୁଇଁ ବେଲେ କାଣା ତା କି, ସରି, ଇ ଯେନ୍ ଛୁଆମାନଙ୍କର୍ ସାଙ୍ଗେ ସ୍କୁଲ ଯିବାର୍ ମୋର୍ ବହୁତଟେ ଇଚ୍ଛା ଥିଲା, ବାକି ନାଇଁ ଯାଏନା। ତ ଅସୁବିଧା ଅଛେ, ସେଥିର୍ ଲାଗି ତ ମୁଇଁ ନାଇଁ ଯାଏନା ହିଁ, କେବେ ତ ନାଇଁ ଯିବାର୍ ବୋ। ଗଲେ କାଣା କହେବେ, ଏନ୍ତି ଭାବସିଁ, ବାକି ମୋର୍ ଯିବାର୍ ବହୁତଟେ ଇଚ୍ଛା ଅଛେ। ତ ଦିନେ ଦୁଇ ଦିନ ହେନ୍ତି ଯାଇଥିଲି, କିଛି ନାଇଁ ଲାଗେ ଜାନିଛ କିନି, ବାକି ତ ନାଇଁ ତ ଯିବାର୍, ସେଥିର୍ ଲାଗି। ଆରୁ ଦେଖମା, ଗଣେଶ ପୂଜା ତ ଯାଇପାରବି କି ନାଇଁ କିଛି ଗ୍ୟାରେଣ୍ଟି ନାଇଁ, ଗଣେଶ ପୂଜା ଦିନ ବି। ବାକି ଆମର୍ ନୁନି ମାନେ କହେସନ୍ ଯେ ନିକେ ଯିମା ଗୋ, ଗଣେଶ ପୂଜା ଦିନ ଯିମା ଗୋ ଚାଚି ବୋଲସନ୍ ଯେ କାଣା କରବ, ଯାଇ ତ ନାଇଁ ହୁଏ ନା, ଘରର୍ କାମ୍ ଧାମ୍ ଥିସି, ସକାଲ୍ ପିଲେ ଫେର୍ ନୂଆଖାଇ ଥିସି, କେନ୍ତା ଘର୍ ଦୁଆର୍ ଢଲା ପୋଛା ଇ ସବୁ କରବା ଥି ତ ଆଜି ସେ ଦିନେ ଏତେ କଷ୍ଟ ଯେସି କାମ୍ କରବା, ଏକ୍ଲା ଲୋକ୍ ବି ସେ କାମ୍ ନା ବୋ। ହେଲା, ଦୁଇ ଜଣ ଥିଲେ ବି ସେ କାମ୍, ଚାର୍ ଜଣ ଥିଲେ ବି ସେ କାମ୍, 10 ଜଣ ଥିଲେ ବି ସେ କାମ୍। ସେ ବାସନ୍ ମାଜବ, ସେ ରାନ୍ଧବ, ସେ ବାଢ଼ବ, ସେ ସବୁ ଏକା। ଜୁନାଗଡ଼ ଯାଇଥିଲେ ତ ସିଙ୍ଗଡ଼ା ଆନି ଦେଇଛନ୍। 10 ଟଙ୍କାକେ ତିନିଟା ସିଙ୍ଗଡ଼ା ଯେ ବହୁତ ବଢ଼ିଆ ଲାଗୁଛେ ବୋ ସିଙ୍ଗଡ଼ା, ବେଷ୍ଟ ଲାଗୁଛେ। ତା ପଛେ କି ଭିଡିଓ ନେ ଟିକେ ଦେଖେ ଦେଖସି ତ 10 ଟଙ୍କାକେ ତିନିଟା ସିଙ୍ଗଡ଼ା ବେଷ୍ଟ ଅଛେ, ଭଲ୍ ବି ଲାଗଲା। ସବୁଦିନ ଏନ୍ତା ବନାଇ ଦୋକାନ ବୋଲିକିନା କହିଲି, ଖାଇ ଦଉଛେଁ ଦେଖୁଛନ୍ ତ। ତା ପଛେ କିନି ସେ ଦେଖୁଛନ୍ ତ ଚଣା ଝୋଲ୍ ବି ଆନି ଦେଇଛନ୍। ତା ପଛେ କିନି ଭାତ୍ ଟିକେ ଖାଇଦିଅ ନା ବୋଲି ଭାତ୍ ଟିକେ ଖଉଛନ୍। ଆର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।